ହଏ ହୋ ଦେବେଶ ବାବୁ, ଏନ୍ତା ରାଜନୀତି କରସନ୍ କାଏଁ? ସମ୍ବଲପୁରିଆମାନଙ୍କୁ ଗୋଡ଼ ଘିଚୁ ବୋଲି କହିଦେଲେ। ସମ୍ବଲପୁରିଆମାନେ ଗୋଡ଼ ଘିଚୁ ନୁହନ୍ ଦେବେଶ ବାବୁ। ଗୋଡ଼ ଘିଚୁ ଆନ୍ ଆପଣ ସେ କଙ୍କଡ଼ା ଉପାଖ୍ୟାନ ନାଇଁ ଜାନି? ଛୁଆଦିନେ ନାଇଁ ପଢ଼ି କାଏଁ? ଓଡ଼ିଆମାନେ ହଉଛନ୍ ଗୋଡ଼ ଘିଚୁ ଆନ୍। ସେଥିର୍ ଲାଗି ଗୁଟେ କଙ୍କଡ଼ା ଉପାଖ୍ୟାନ ଅଛେ। ଛୁଆଦିନେ ଯଦି ଆପଣ ପଢ଼ିଥିବେ, ପାସରି ଦେଇଛନ୍। ମୁଇଁ କହିଦଉଛେଁ, ଦିଲ୍ଲୀରେ ଝନେ କଙ୍କଡ଼ା ବ୍ୟବସାୟୀ କଙ୍କଡ଼ାମାନେ ବିକ୍ରି କରସନ୍। ସେ ସବୁଆଡ଼ୁ କଙ୍କଡ଼ା ଆମଦାନୀ କରସନ୍ ଆଉ କଙ୍କଡ଼ା ବିକ୍ରି କରସନ୍। ବଜାରରେ ବସେଇଥିଲେ, ଯେନ୍ ଡବାମାନେ ରଖିଥିଲେ, ସେ ଡବାଥି ସବୁଥି ଖାପନି ଲାଗିଥାଏ, ଗୁଟେଥି ଖାପନି ନାଇଁ ଲାଗିଥାଏ। ଝନେ ଗ୍ରାହକ ଦେଖଲେ, ପଚରାଲେ, "କେନ୍ତା ଇ ଡବାଥି ଖାପନି ନାଇଁ ଲାଗି?" ବେଲେ ସେ ଯେନ୍ଟା ଜବାବ ଦେଇଥିଲେ, ସେ କହେଲେ, ଇ ଯେନ୍ ବାକି ରାଜ୍ୟମାନଙ୍କନୁ କଙ୍କଡ଼ାମାନେ ଆସିଛନ୍, ସେମାନଙ୍କର ଖୁଲା ରଖିଦେମି ବେଲେ ସେମାନେ ସବୁ ପଲେଇ ଯିବେ, ଗୁଟେ ନାଇଁ ରହନ୍। ଆଉ ଇ ଯେନ୍ ଡବାଟାର୍ ଖାପନି ନାଇଁ ଲାଗି, ଇଟା ହଉଛେ ଓଡ଼ିଶାର୍ କଙ୍କଡ଼ା। ଯଦି କିଏ ଗୁଟେ ବି ଉପରକେ ଯିବାର୍ ଲାଗି ଚେଷ୍ଟା କଲା, ବାକି ସବୁ କଙ୍କଡ଼ା ମିଶିକରି ତାର୍ ଗୋଡ଼ ଘିଚି ଦେସନ୍। ସେଥିର୍ ଲାଗି ସେନୁ ଆଉ ଖାପନି ଲଗା ନାଇଁ ଲାଗେ। ତ ଆପଣ ଯେନ୍ ଗୋଡ଼ ଘିଚୁ ବୋଲିକରି ଯାହାକେ କହେଲେ, ହେଟା ହଉଛନ୍ ଓଡ଼ିଆମାନେ ଆନ୍, ସମ୍ବଲପୁରିଆ ନୁହନ୍। ହେଇଥିବେ, ସମ୍ବଲପୁରରେ ରହୁଥିବେ ବି କିଛି ହେନ୍ତା ଓଡ଼ିଆ କଙ୍କଡ଼ା, ଯେନ୍ମାନେ କି ତାଙ୍କର୍ ନେଚର୍, ତାଙ୍କର୍ ପ୍ରକୃତି ନାଇଁ ଛାଡ଼ି ପାରନ୍। ହେନ୍ତା ତ ସେମାନେ ସବୁଆଡ଼େ ଦୁଇ ଚାରିଟା ନିଶ୍ଚୟ ଥିବେ, ଆପଣଙ୍କର ବରଗଡ଼େ ବି ଥିବେ, ବଲାଙ୍ଗୀରେ ବି ଥିବେ। ତ ସେମାନଙ୍କର୍ ଲାଗି ଆପଣ ସମ୍ବଲପୁରିଆକୁ କାହିଁ ଯେ ବଦନାମ କରୁଛନ୍? ସଭେ ତ ଦାବି କଲେନ, ଆପଣ କ୍ଷମା ମାଗୁନ୍। ସମ୍ବଲପୁରିଆମାନେ ଗୋଡ଼ ଘିଚୁ ନୁହନ୍। ସେ ଆପଣ ଯେନ୍ମାନଙ୍କୁ ଭାବୁଛନ୍, ହେଟା ଓଡ଼ିଆମାନେ ହେଇଥିବେ କି ସେ ଆମର୍ ତଥାକଥିତ କଟକି ବିହନ କହେସନ୍ ଯେନ୍, ସେନ୍ତାଟା ମାନେ ହେଇଥିବେ। ଆଉ ଏନ୍ତା ଆପଣ ରାଜନୀତି କରବେ ବୋଇଲେ ରାଜନୀତିଥି କେନ୍ତା ଉଧାବେ? ଯଦି କିଛି ଭୁଲ କହିଲି ବୋଇଲେ କ୍ଷମା ଦେବେ।